ହାଏ ଫ୍ରେଣ୍ଡ, ଜୟ ମା ସମଲେଇ। ତ ଆଜିର ମୋର୍ ନୂଆ ଭିଡ଼ିଓକେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଏବେ 8:30 ହେଇଛେ, ତ ପହେଲା ମୁଇଁ ମୋର୍ ବ୍ରେକଫାଷ୍ଟ କର୍ମି। ଆଉ ଆଜିର ମୌସମ ବି ବହୁତ ବଢ଼ିଆ ହେଇଛେ। ତ ଆଜି ଆମେ ଯିମା 12-1 ବଜେ, ସେଟା ବାଙ୍କେଲ ଡ୍ୟାମ୍ ଯିମା ମାଛ୍ ମାରବାର୍ ଲାଗି। ଆଉ ସେଟା ମୋର୍ ଦାଦା ଗୁଟେ ଯିବେ, ଆଉ ସାଙ୍ଗ ଗୁଟେ ବି ମୋର୍ ସାଙ୍ଗେ ଯିବେ। ତ ଦେଖାଯାଉ ଆଜି ମାଛ୍ ଲାଗ୍ବା କି ନାଇଁ। ଯଦି ଲାଗ୍ବା ବେଲେ ତ ବହୁତ ବଢ଼ିଆ ହେବା। ଇଟା ମୋର୍ ଲାଗି ରଖିଦେଇଛନ୍ ରୁଟି ଆଉ ଚା। ଇଟା ହଉଛେ ମୋର୍ ଆଜିର ନାସ୍ତା। ଆମର୍ ଘର୍ ସାଇଡ଼୍ରେ ଏକା ଗୁଟେ ଜାମ୍ ଗଛଟେ ଅଛେ, ମାୟା ଗଛ୍। ଆଉ ମାୟା ତ ନାଇନ, ସବୁ ଛୁଆମାନେ ତୁଲି ତୁଲି ଖାଇଦେଲେନ। ଇଟା ଗୁଟେ କଇଁସିଟା ଅଛେ, ଆଉ ସେଟା ଗୁଟେ ଉପରେ ଅଛେ। ଇଟା ଟିକେ ମଇଲ୍ ଛାଡ଼ିଛେ, ତ ଇଟାକେ ମୁଇଁ ଏବେ ତୁଲମି। ତ ଇଟା ସେ ମାୟା, ଦେଖ କେତେ ବଢ଼ିଆ ହେଇଛେ। ବେଶୀ ପାଚି ନାଇଁ କି ବେଶୀ କଚା ବି ନାଇନ, ବଢ଼ିଆ ହେଇଛେ। କାଇଁ ଯାଇଥିଲ ମା? କାଣା ଆନଲ ଯେ ଗୋ ବଜାରରୁ? ଶାଗ୍ ସବଜି। ଦେଖ ନ ଗୋ, କାଣା ଅଛେ ଯେ? ମୋର୍ ଲାଗି ଖାଇବାରଟା କାଣା ଆନିଦେଇଛ? ସିଙ୍ଗଡ଼ା। ତ ମୋର୍ ମା ଏଟା ବଜାର ଯାଇଥିଲେ ଆଉ ମୋର୍ ଲାଗି ସିଙ୍ଗଡ଼ା ଆନିଦେଇଛନ୍। ସିଙ୍ଗଡ଼ା ତ ମତେ ଭଲ୍ ଲାଗ୍ସି ଆଉ ମୁଇଁ ଦୁଇଟା ଖାମି। ତ ଏବେ 10 ବାଜିଛେ ଆଉ ଆମେ ଏଟା ବନ୍ଧକେ ଚିଙ୍ଗରି ଧରବାର୍ ଲାଗି ରହିଛୁଁ। ଆଉ ଚିଙ୍ଗରିରେ ମାଛ୍ ଲାଗ୍ସି କହସନ୍। ଦେଖିକରି ଇନ ଯଦି ବଡ଼ଟା ଲାଗିଥିବା ବେଲେ ଆର୍ ଡ୍ୟାମ୍କେ ଯିବାର୍ ନାଇଁ ପଡ଼େନ ମାଛ୍ ଧରବାର୍ ଲାଗି। ଇନୁ ଏକା ଘରକେ ପଲାମା। ଓ, କାଇଁ ଛେ, ବଡ଼ଟା ତ ପଡ଼ବାର୍ ଏକା ନାଇଁ। ଓ, ଚିଙ୍ଗରି ହେଲେ ମିଲିଯାଉ ଇନୁ। ତ ଏଇଟା ହଉଛେ ସେ ଚିଙ୍ଗରି, ଦେଶୀ ଚିଙ୍ଗରି। ଆଉ ଇ ଚିଙ୍ଗରିରେ ମାଛ୍ ବହୁତ ବଢ଼ିଆ ଲାଗ୍ସନ୍ ପରେ। ତ ଇ ଚିଙ୍ଗରିରେ ଆଜି ଆମେ ମାଛ୍ ଲଗାମା। ଟାଇମ୍ ହଉଛେ ଏବେ 12:30, ଆଉ ସେ ମୋର୍ ଦାଦା ମାନେ ଗଲେନ, ଆର୍ ଆମେ ବି ଏଇଟା ଯାଉଛୁଁ ଏବେ ମାଛ୍ ମାରବାର୍ ଲାଗି। ଏ ବୁଆ, ଏଇଟା କଣ୍ଟା କଣ୍ଟି ପକେଇ ଦେଇଛନ୍ କେଁ? ବୋଲେ ଡେଗି ଡୁଗା କରି ଯିବାର୍କେ ପଡ଼ବା ଏଇଟା। ତ ଇନ ବହୁତ କଟା ମାନେ ପକେଇ ଦେଇଛନ୍, ଆର୍ ଆମକେ ଡେଗି ଡୁଗା କରି ଯିବାର୍ ପଡ଼ବା। ଆଉ ବହୁତ ଖତରନାକ ହେଇଛେ ରାସ୍ତା। କେନ୍ତା ଲାଗୁଛେ ଖରା? ଏନ୍ତା ଖରାରେ ଏଇଟା ଆମେ ମାଛ୍ ମାରମା ପରେ ବୁଆ। ଆର୍ ରାସ୍ତା ତ ପୁରା ବହୁତ ଖତରନାକ ହେଇଛେ। ଆଉ ଆମେ ଏଟା ଭାତ୍ ଆନିଛୁଁ, ବୋଲେ ରାତିର ପଖାଲ୍। ଆଉ ସେ ଅଙ୍ଗନବାଡ଼ିରେ ଯେନ୍ ମିଲସି ଛତୁଆ ଗୁଣ୍ଡ, ତ ସେଟା ମିକ୍ସ କରି କରି ଏବେ ଝିଟମା ପାନିରେ। ଆଉ ଏଟା ପାନିରେ ଝିଟଲେ ମାଛ୍ ଆଏସି ପରେ ଖାଇବାର୍ ଲାଗି, ଆଉ ଆମର୍ ଗରି କଟାରେ ବି ଫସି ପାରେ। ତ ଦେଖାଯାଉ କାଣା ହଉଛେ। ତ ଏଇଟା ଆମର୍ ସନ୍ତୋଷ ଦାଦା ଏବେ ଫିକୁଛନ୍ ଭାତ୍କେ। ତ ଏବେ ଟାଇମ୍ ହେଇଛେ 3, ଆଉ ବହୁତ ଖରା ବି ହଉଛେ। ଆଉ ଏଇଟା ଟିକେ ବସବାର୍ ଲାଗି ବନା ହେଇଛେ ବୋଲିକରି ଟିକେ ଛାଇ ମିଲୁଛେ ହେଲେ। ଆଉ ଗରିଲାଟ ତ ସିଆଡ଼େ ଫିକା ହେଇଛେ, ଆର୍ ଆମେ ଏଇଟା ବସିକରି ଏବେ ଭୁଜା ଖାଉଛୁଁ। ତ ମାଛ୍ ନାଇଁ ଲାଗଲା, ପୁରା ଖାଲି ହେ। ତ ଏବେ ଫେର୍ ଆଉ ଆର୍ ଗୁଟେ ଜାଗାକେ ଯାଉଛୁଁ ଆମେ। ତ ଦେଖାଯାଉ, ସେନ ଯଦି ଲାଗ୍ବା ତ ଭଲ୍ କଥା। ଆମେ ଆସି ସାରିଲୁନ ଏଇ ଜାଗାକେ, ଆଉ ବହୁତ ବଢ଼ିଆ ଲାଗୁଛେ ନାଇଁ କି ମଞ୍ଜା? ହଁ। ଆଉ ପାଣିକେ ଯଦି ଧ୍ୟାନ ସେ ଦେଖବ ବେଲେ ଦେଖ ଯେନ୍ତା କି ଆକାଶ, ଏଇଟା ଆକାଶ ହେ, ତଲେ ଆକାଶ ଅଛେ, ହେନ୍ତା ଦିଖୁଛେ। ପାନିରେ ପୁରା ତାର ମାନଚିତ୍ର ଜନା ପଡ଼ି ଯାଉଛେ ପୁରା। ଆଉ ଆକାଶକେ ବି ଦେଖ, ବହୁତ ବଢ଼ିଆ ସିନ୍ ହେଇଛେ। ଆଜିର ମୌସମ ବି ପୁରା ଜବରଦସ୍ତ ଅଛେ ପୁରା, ବହୁତ ବଢ଼ିଆ ହେଇଛେ ଦେଖ। ବହୁତ ବଢ଼ିଆ ମୌସମ, ଆଉ ଏନ୍ତା କିଛି ଦୃଶ୍ୟ ଦେଖବାର୍ କେ ମିଲଲେ ଏକା ମନ୍ କେ ବି ଖୁସ୍ ଲାଗ୍ସି। ଲାଗୁ କି ନାଇଁ ଲାଗୁ, ବାକି ଇ ଡ୍ୟାମ୍ କେ ଆସିକରି ନେକେ ବହୁତ ବଢ଼ିଆ ଲାଗଲା। ଆଉ ବହୁତ ବଢ଼ିଆ ମୌସମର ଲାଗି ଏକା ବହୁତ ଭଲ୍ ଲାଗୁଛେ। ଆମେ ଏଇଟା ପୁରା ଡ୍ୟାମ୍ ର ତଲକେ ଉତରି ଦେଇଛୁଁ। କାଣା ହସୁଛ ବୋ ଦୁଇ ଜଣ? ଆଉ ଏଇଟା ସନ୍ତୋଷ ଦାଦା କାଁ କାଣା ମାନେ ଝିଟୁଛନ୍। ବେଲେ ଏଇଟା ଚିଙ୍ଗରି ଝିଟି କରି ସେଉଲ୍ ଘିଚବେ ବୋଧେ। ହେ ପ୍ରଭୁ, ମୋର କଣ୍ଟାରେ ଲାଗିଯାଉ ପଟେ ବଡ଼ଟା ଗୁଟେ। ଏବେ ଏଇଟା ସନ୍ତୋଷ ଦାଦାର ଗରିଲେଟରେ ଗୁଟେ ଲେଥରାଟେ ଫସି ଯାଇଛେ। सारा का मेहनत है। ଆଉ ପୁରା ଯେନ୍ତା କି ଡେଣ ସାପ ଭଲିଆ ଦିଖୁଛେ ଏଇଟା। ଧରବାର୍ କେ ବି ଡର ଲାଗୁଛେ ଏଇଟା। ମୁଇଁ ତ ନାଇଁ ଛୁଏଁ ବୁଆ। ପୁରା ସାପ ଭଲିଆ ଅଛେ ଦେଖ। କାଡ଼ା। ଭିଡ଼ିଓ ଭଲସେ ବନା। ମାଛ୍ ଗୁଟେ ବି ନାଇଁ ଲାଗଲା, ବେଲେ ମନ୍ ଦୁଖ ଅଛେ। ଆଉ ଘରକେ ଏବେ ଯାଉଛୁଁ। ଗୁଟେ ନ ଯେନ୍ଟା ମାଛ୍ ଲାଗିଛେ, ସେଟା ହଉଛେ ଲେଥରା। ଲେଥରା ବେଲେ ଜାନୁଥିବେ, ସେ ଡେଣୁ ସାପ ଭଲିଆ ଲମ୍ବା ଏକା ଥିସି ସେଟା। ଆଉ ସେଟା ତ କିଏ ପସନ୍ଦ ବି ନାଇଁ କରନ୍ ଆମର୍ ଘରର୍। ତ ସେଟା ମୁଇଁ ନେଇ କରି ନାଇଁ ଯିବାର୍, ଖାଲି ହାତେ ଯାଉଛେଁ। ଆଉ ଦେଖାଯାଉ ଘରର୍ ଲୋକ୍ କାଣା କହୁଛନ୍ ଯେ। ମୁଇଁ ଏବେ ଘରକେ ଆସ୍ନିନ, ଆଉ ମାଛ୍ ତ ନାଇଁ ଲାଗଲା, ଯେନ୍ଟା ଗୁଟେ ଲାଗିଥିଲା ସେଟା ଦାଦା ନେଲେ। ତ I Hope କି ଆଜିର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗିଥିବା ତ ଲାଇକ୍ ଟେ କରିଦେବେ, ଆର୍ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛ ବେଲେ ସବସ୍କ୍ରାଇବ୍ ବି କରିଦେବେ। ତ ଫେର୍ ମିଲମା ନୂଆ ଭିଡ଼ିଓରେ। ବାଏ, ଜୟ ମା ସମଲେଇ।